ରହ। ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆର୍ ଖୁସିରେ ବି ଥିବେ। ଆଉ ଇଟା ହଉଛେ ଚତୁର୍ଦ୍ଦଶୀ ଦିନ ସକାଲ ଟାଇମ୍। ଆଉ ସକାଲୁ ସକାଲୁ ଆମେ ବାହାରି ପଡ଼ିଛୁ ମନ୍ଦିର। ଆପଣମାନଙ୍କୁ ବି ମୁଇଁ ମନ୍ଦିର ଟିକେ ଦେଖେଇ ଦଉଛେଁ, ବଲାଙ୍ଗୀରରେ ଯେତେ ଦୂର ମୁଇଁ ଯାଇପାରମି। ଆଉ ଇଟା ହଉଛେ ପହିଲା ମହାଦେବ ମନ୍ଦିର, ଆମର୍ ଘର୍ ପାଖେ ଯେନ୍ ଥିଲେ। ଆଉ ସେଟା ମୁଇଁ ଆପଣଙ୍କୁ ଦେଖେଇଛେଁ ବି, ସେୟାର କରିଛେଁ କେତେ ଥର। ଆଉ ଇଟା ଗୁଟେ ଛକ୍ ଛାଡ଼ିକରି ଜଗନ୍ନାଥ ମନ୍ଦିର। ଆଉ ଇନେ ବି ଆଲତି ହଉଥିଲା, ତ ଇନେ ବି ଆମେ ଟିକେ ମୁଡ଼ିଆ ମୁଡ଼ି ମାରଲୁ, ଆଲତି ମାଖଲୁ। ତାପରେ ଆମେ ଗଲୁ ରାମ ମନ୍ଦିରକେ। ଆଉ ରାମ ମନ୍ଦିରରେ ଆପଣମାନଙ୍କୁ ମୁଇଁ ଦେଖାମି। ଆଉ ଇଟା ପହଞ୍ଚି ଆସିଛୁ ଆମେ ରାମ ମନ୍ଦିରକେ। ଆଉ ରାମ ମନ୍ଦିରରେ ଦେଖୁନ୍, ଗେଟ୍ ପଡ଼ିଛେ ପର୍ଦା, ଆଉ ଏଟା ଆଲତି ହଉଥିଲା, ଆଲତି ହେବା ତ ଗେଟ୍ ପଡ଼ିଛେ। ଏତେ ସକାଲୁ ଆସ ତ ସବୁ ମନ୍ଦିର ଏନ୍ତା ହିଁ ହେସି। ଆଉ କେନ୍ ମନ୍ଦିରରେ ତାମାନେ ଆଲତି ହେଲେ ଛାଡ଼ିକରି ଯାଇ ବି ନା ହୁଏ, ଭଲ୍ ବି ନାଇଁ ଲାଗେ। ତ ଏଇଟା ଦେଖୁନ୍, ଖୁଲ୍ଲେ ଗେଟ୍, ଆପଣମାନେ ବି ଟିକେ ଦର୍ଶନ କରିଦଉନ୍। ରାମ, ଲକ୍ଷ୍ମଣ, ସୀତା ତିନ୍ହି ମୂର୍ତ୍ତି ଦେଖୁନ୍ ଅଛନ୍, ଆର୍ ବହୁତ ସୁନ୍ଦର ଲାଗ୍ସି। ମନ୍ଦିରକେ ଯଦି ଆସ୍ବ ତ ଦେଖି, ବୁଲି ବୁଲା କରି ଗଲେ ନେ ଭଲ୍ ଲାଗ୍ସି। ଆର୍ ଚାରିଆଡ଼େ ଦେଖୁନ୍ ଯେନ୍ ଥିସନ୍, ଚିତ୍ର ଯେନ୍ କଟା ଯାଇସି, ସେଟା ମୁଇଁ ବେଶୀ କରି ଦେଖ୍ସି। ଯେନ୍ ମନ୍ଦିରକେ ଗଲେ ମତେ ସେ ଚିତ୍ର ହିଁ ଦେଖବାର୍କେ ବହୁତ ବଢ଼ିଆ ଲାଗ୍ସି। ଚାରିଆଡ଼େ ଦେଖୁନ୍ ଯେନ୍ ଅଛି। ଚାଲୁନ୍, ଇଟା ଆଲତି ଉଲତା ସରଲା, ଆଉ ଯେତେ ଦୂରକେ ଯାଇ ପାରମି, ମୁଇଁ ଆପଣମାନଙ୍କୁ ଦେଖାମି ମନ୍ଦିର ମାନେ। ଆଉ ଇଟା ଦେଖୁନ୍, ବାଟେ ଏତେ ଡଙ୍ଗା ବସିଥିଲା ଯେ ନାଇଁ କହନା, ସୁନ୍ଦର ସୁନ୍ଦର ଡଙ୍ଗା ମାନେ ବସେଇଥିଲେ। ଆଉ ରୋଡ ତରା ତରା ଇଟା ହୋଟେଲ ପାଖେ ଆମେ ଆଇଛୁଁ କିନି, ତ ହଁ, ଡଙ୍ଗା ମାନେ କେତେଟେ ବସିଥିଲେ। ଆଉ ଦେଖୁନ୍, ଆଉ ମିଲ୍କି ଇଟା ଅଛେ ପାଖେ ଯେ ଡଙ୍ଗା ମାନେ ଦେଖମା ବୋଲଛେ, ତ କେତେ ଡଙ୍ଗା। ଆଉ ଇଟା ତାମାନେ ହୋଟେଲ ଆମେ ପାର୍ ହେଇକରି ଇଟା ଆମେ ପହଞ୍ଚିଲୁ ଜଗନ୍ନାଥ ମନ୍ଦିରକେ, ବୋଲେ ଆଉ ଗୁଟେ ଜଗନ୍ନାଥ ମନ୍ଦିରକେ ଦେଖୁନ୍। ଆଉ ଇଟା ବହୁତ ଦିନ ପୁରୁଣା ଜଗନ୍ନାଥ ମନ୍ଦିର। ଇନେ ଅଛନ୍, ଇଟା ସନ୍ତୋଷୀ ମା ଅଛନ୍। ଆଉ ଇଟା ସନ୍ତୋଷୀ ମାତା ଦେଖୁନ୍ ତାହେଲେ। ଆଉ ଇଟା ଗେଟ୍ ସବୁଦିନ କପା ହେଇଥିସି। ଇ 5 ଦିନ କନେ ସବୁ ଆଡ଼ର୍ ମନ୍ଦିର ମାନେ ଖୁଲା ଆଉ ଗେଟ୍ ମାନେ ବି ଖୁଲା। ବାକି ଭିଡ଼ ଟିକେ ହେସନ୍, ଇଥର ଏତେ ଭିଡ଼ ନାହିଁ। ଇଟା ଦେଖୁନ୍ ଜଗନ୍ନାଥ ମନ୍ଦିର। ଆଉ ସେ ମନ୍ଦିର ଅଲଗା ଆମର୍ ଘର୍ ପାଖେ ଅଛେ, ଆଉ ଇ ମନ୍ଦିରଟା ଅଲଗା ହୋଟେଲ ପାଖେ ସମଲେଇ ମନ୍ଦିର ପଛ୍ ସାଇଡ଼୍ରେ ଅଛେ ଦେଖୁନ୍। ଆଉ ଯେନ୍ମାନେ ଆସ୍ବେ ଟିକେ ଦର୍ଶନ କରି ଯିବେ। ଇନେ ବହୁତ ବଢ଼ିଆ ବଢ଼ିଆ ଗୀତ୍ ମାନେ ଲଗାସନ୍, ଯେନ୍ଟା କି ସେ ଭିକାରୀ ବଲକ୍ ଗୀତ୍ ମାନେ ସବୁ ବାଜସି, ତ ମତେ ଭଲ୍ ଲାଗ୍ସି ଏଠାନ୍କେ ଆସ୍ଲେ। ତ ଇଟା ଦେଖୁନ୍, ତାପରେ ବାହାରି ପଡ଼ଲୁ ଆମେ ନରସିଂହ ମନ୍ଦିରକେ ରୋଡ଼େ। ଆଉ ଦେଖୁନ୍, ଗାଡ଼ି ମଟର କମ୍ ଯା ଆସ୍ କରୁଛେ। ତ ଇଟା ନରସିଂହ ମନ୍ଦିର ଗୁଟେ ସାଇଡ଼୍କେ ହନୁମାନ ମନ୍ଦିର ଅଛନ୍ ରୋଡ଼ ତରା ତରା, ତ ସେନ୍କେ ଟିକେ ବି ଦର୍ଶନ କଲୁ। ଆଉ ଇନୁ ଆମେ ବାହାରି ଗଲୁ ଇଟା ନରସିଂହ ମନ୍ଦିରକେ। ନରସିଂହ ମନ୍ଦିର ବି ଦେଖୁନ୍, ମହାପୁରୁ ମାନେ ଅଛନ୍, ରାଧା କୃଷ୍ଣ ଅଛନ୍। ପହେଲା ତାମାନେ ସେନେ ପାର୍ଶ୍ୱ ଦେବା ଦେବୀ କରସନ୍, ସେଇଟା ମାନକୁ ଅଛନ୍। ଆଉ ଏଇଟା ଦେଖୁନ୍, ମନ୍ଦିରକେ ଢୁକଲା ବେଲର୍ ଗେଟ୍ ଏତେ ସୁନ୍ଦର ଦିଶୁଥିସି ଯେ ନା କହନ। ନରସିଂହ ମନ୍ଦିର ଗେଟ୍ଟା ଦେଖୁନ୍, ବହୁତ ବଡ଼ ବଡ଼ ଖୁମ୍ବା ମାନେ ଅଛେ ଆର୍ ଭଲ୍ ଲାଗ୍ସି। ଇନର୍ ଜାଗା ପୁରା ଫ୍ରି। ତ ଯେନ୍ ମାନେ ବି ଆସ୍ବେ ନେ ନରସିଂହ ମନ୍ଦିରକେ ଟିକେ ବୁଲିକରି ଯିବେ। ତିନିଟା ବନ୍ଧ ବି ଅଛେ, ତଲେ ଉପରେ କରି ତିନିଟା ବନ୍ଧ ଅଛେ। ଆର୍ ଚାରିଆଡ଼ ଦେଖୁନ୍, ଯେନ୍ ଚିତ୍ର ମାନେ କାଟିସନ୍, ସେଟା ମୁଇଁ ଆପଣମାନଙ୍କୁ କହୁଛେଁ, ସେଟା ହିଁ ମୁଇଁ ଦେଖୁଥିସି, କାଣା ଲେଖା ହେଇଥିସି, କାଣା ଲେଖା ହେଇଥିସି, ସେଟା ମାନେ ଦେଖୁନ୍ ଚାରିଆଡ଼େ। ଆଉ ଇଠାନେ ନେ ତିନ୍ ଚାରିଟା ଲେଖାନ୍ ଗୁଟେ ଗୁଟେ କାନ୍ଥିରେ ଥିସି, ତ ସେଟା ବି ଭଲ୍ ଲାଗ୍ସି। ଦେଖୁନ୍, ଆଉ ଇ ସାଇଡ଼୍ରୁ ତ ନାଇଁ ଦିଶି, ମୁଇଁ ଦେଖୁନ୍ ସାମ୍ନାରୁ ଆପଣମାନଙ୍କୁ ଦେଖେଇ ଦଉଛେଁ। ଆପଣମାନେ ବି ଚତୁର୍ଦ୍ଦଶୀ ଦିନ ନରସିଂହ ମହାପ୍ରଭୁଙ୍କୁ ଟିକେ ଦର୍ଶନ କରି ପକଉନ୍। ଦେଖୁନ୍, ଆଉ ଗଲା କରୋନା ମାନକୁ ତ ଆମେ ବୁଲି ନା ଆସିକି, ଆସି ତ ନାଇଁ, ଗେଟ୍ ମାନେ ସବୁ ବନ୍ଦ ପଡ଼ିଥିଲା ନା, ସେଥିର୍ଲାଗି ବି ନାଇଁ ଦେଖି, 2 ବରସ୍ ତାମାନେ ନାଇଁ ଦେଖି। ଆଉ ଏଇଟା ଦେଖୁନ୍, ଆମେ ଦୁର୍ଗା ମନ୍ଦିରକେ ପଲେଇ ଆସ୍ନୁ, ଯେନ୍ଟା କି ନରସିଂହ ମନ୍ଦିର ଲାଗିଛେ, ତାର୍ ସାମ୍ନାରେ ଦୁର୍ଗା ମନ୍ଦିର ଅଛନ୍। ତ ସେ ଦୁର୍ଗା ମନ୍ଦିରକେ ଏଇଟା ଆମେ ପହଞ୍ଚି ଆସିଛୁଁ। ଆଉ ଏଠାନେ ବି ଏଇଟା ପୂଜା ପାଠ ସବୁ ଚାଲିଛେ। ତ ହେନ୍ତା ହେଇଛେ, ଯେନ୍ କାରଣ ଆମେ ବଢ଼ିପୁର ଆସ୍ଲୁ ନା, ସେଥିର୍ଲାଗି ମନ୍ଦିର ମାନକୁ ସବୁ ପୂଜା ପାଠ ମାନେ କରୁଛନ୍। ଆଉ ଇଟା ଆମେ ପଲେଇ ଆସ୍ଲୁନ ଲାଷ୍ଟକେ, ଯେନ୍ଟା ବଡ଼୍ ମହାଦେବ୍ ମନ୍ଦିରକେ, ବଲାଙ୍ଗୀର ଲାଷ୍ଟରେ ଅଛେ। ମାନେ ଏତେ ଦୂରକେ ଆମେ ଆସ୍ଲୁ, ଆଉ ଯେତେ ଦୂର ଆସି ପାରଲୁ ସେତେ ଦୂର ମୁଇଁ ଆପଣମାନଙ୍କୁ ଭିଡ଼ିଓ ସେୟାର କରିଛେଁ ମନ୍ଦିର ମାନଙ୍କ ଦେଖୁନ୍। ଆଉ ଇଟା ଆମେ ଲାଷ୍ଟକେ ଆଇସୁଁ, ଲାଷ୍ଟକେ ବେଲେ ବଲାଙ୍ଗୀର ଶେଷକେ ଆସ୍ଲୁ ମହାଦେବ୍ ମନ୍ଦିରକେ। ଇଟା ଆମେ ଆଇସୁଁ ଉପର, ତାମାନେ ତାର୍ ସାଇଡ଼୍କେ ଆଉ ଗୁଟେ ଜଗନ୍ନାଥ ମନ୍ଦିର, ଯେନ୍ଟା କି ଚାର୍ ପାଞ୍ଚଟା ଅଛେ କେଁ ସେ ଜଗନ୍ନାଥ ମନ୍ଦିର, ବଡ଼ ବଡ଼ ତାମାନେ ମହାପୁରୁ ଯେନ୍ ଆଗରୁ ଅଛନ୍। ତ ଇଟା ସେନ୍କେ ଆସ୍ଲୁ, ଆଉ ଇନା ଟିକେ ଦର୍ଶନ କରି କରି ଗଲୁ। ଆଉ ଇଟା ଆମେ ଆଇସୁଁ ରାଧାକୃଷ୍ଣ ମନ୍ଦିର, ଯେନ୍ଟା କି ହସ୍ପିଟାଲରେ ଏକା ଅଛେ, ତାମାନେ ସାଇଡ଼୍କେ, ଡେବ୍ରି ସାଇଡ଼୍କେ ଦେଖିବେ ଗଲା ବେଲେ ବଲାଙ୍ଗୀରର ବଡ଼ ହସ୍ପିଟାଲ ଯେନ୍, ତା ସାଇଡ଼୍କେ ରାଧାକୃଷ୍ଣ ମନ୍ଦିର ଅଛେ। ତ ସେନେ ଇଟା ସପ୍ତାହ ବସିଥିଲା, ତ ଇନ୍କେ ଆମେ ଆସିଛୁଁ। ଇନେ ନାନୀ ବି ଅଛନ୍, ତ ନାନୀ କହୁଥିଲେ ଯିବ ଯିବ ବୋଲି, ହେଲେ କେତେବେଲେ ଆସି ନାଇଁ ହଉଥେଁ। ଆର୍ କେବେ ହେନ୍ତେ ମୁଇଁ ବି ନାଇଁ ଆସେଁ, ତାମାନେ ସପ୍ତାହ ଦେଖିକି ଏନ୍ତା ରାମାୟଣ ଦେଖି ନାଇଁ ଯାଇପାରେଁ। ତ ଇନ୍କେ ଇଟା ଲାଷ୍ଟ ଆସିଛେଁ, ତ ଚାଲୁନ୍ ଇନର୍ ଭିଡ଼ିଓ ବି ଆପଣମାନେ ଟିକେ ଦେଖି ପକଉନ୍। ଆଉ ବହୁତ ବଢ଼ିଆ ଲାଗ୍ସି ଏନ୍ତା 5 ଦିନ ତକ୍ ଯଦି କେନେ ମିଶବ, ସତ୍ସଙ୍ଗ କରବ କି ଶୁନବ ତ ଭଲ୍ ଲାଗ୍ସି। ଆଉ ସବୁଆଡ଼େ ଇହାଛିନି 5 ଦିନ୍ ହଉଛେ, ପ୍ରବଚନ୍ ମାନେ ହଉଛେ। ତାପରେ ଦିନେ ବେଲେ ଆଉ ଇଟା ଦେଖୁନ୍, ଯେନ୍ମାନେ ବାଦ୍ୟ ବଜଉଛନ୍, ଯେନ୍ମାନେ ଗାଉଛନ୍, ତାଙ୍କୁ ଇଟା ଟାବଲ୍ ଦଉଛନ୍। ଇନେ ବସିଛନ୍ ସାତ୍ ଯୁଡ଼ି, ତାର୍ମାନେ ସପ୍ତାହରେ ଯେନ୍ ବସିଛନ୍, ସେମାନେ ସାତ୍ ଯୁଡ଼ି ବସିଛନ୍। ଆଉ ଇଟା ହୋମ ହେବା, ଆଜି ସରବା ସବୁ, ତ ହୋମ୍ ହେବା ଚତୁର୍ଦ୍ଦଶୀକେ। ଆଉ ଏଟା ସମସ୍ତଙ୍କୁ ଦେଖୁନ୍ ଟାବଲ୍ ଦଉଛନ୍ ଆଉ ମିଠା ପାକଟେ ପାକଟେ ଦଉଛନ୍। ଚାର୍ ଜଣ ଅଛନ୍। ଆଉ ଯେନ୍ କ୍ୟାସିଓଟା ବଜଉଛନ୍ ମଝିରେ ନାଇଁ କେଁ, ତାଙ୍କର୍ ହାତ୍ ତାମାନେ ନାଇଁନ, ତାଙ୍କର୍ ପାପୁଲି ନାଇଁ ମୁଡ଼ା ବାଗିର୍ ହେଇଯାଇଛେ। ତ ମୁଇଁ ତ ଦେଖି ନାଇଁ ପାଇଥେଁ, ହେନ୍ତି ନାଇଁ ଦେଖି, ଯେତେବେଲେ ମୁଇଁ ଭିଡ଼ିଓ କଲି ନାଇଁ, ସେତେବେଲେ ମୁଇଁ ଦେଖିଲି, ନାଇଁ ହେଲେ ଦେଖି ତ ହେନ୍ତି ତାମାନେ ନାଇଁ ଦିଶୁଥେଁ। ବସବ ତ ଲାଷ୍ଟକେ ଦେଖି ନାଇଁ ପାରେ, ଯେତେବେଲେ ଠିଆ ହେଇକରି ମୁଇଁ ଭିଡ଼ିଓ କଲି, ସେତେବେଲେ ହିଁ ମୁଇଁ ଦେଖିଲି। ତ ମତେ ବହୁତ୍ ଟିକେ ଖରାପ୍ ଲାଗଲା। କେନ୍ତା ବଜେଇ ପାରୁଛନ୍ ଦେଖୁନ୍, ମହାପ୍ରଭୁ ଭଗବାନ ଯାହାକେ ଯେନ୍ତା କଲା ଦେଇଥାନ୍। ତ ସେମାନେ ଦେଖୁନ୍ ଗୁଟେ ହାତରେ କେତେ ବଢ଼ିଆ ସେ ବଜଉଛନ୍ ଦେଖୁନ୍, 7 ଦିନ୍, ତାମାନେ ସବୁଦିନ ବଜଉଛନ୍। ଆଉ ଇଟା ଦେଖୁନ୍, ହୁମ କରବାରଟା ତାମାନେ ଆରମ୍ଭ କଲେନ ସବୁ ଜିନିଷ୍। ଆଉ ହୋମ୍ଟା ସରଲେ ତାପରେ ଆମେ ଯିମୁ। ଆଉ ମୁଇଁ କେଭେ ନା ଆସେଁ ଯେ ମତେ ବହୁତ୍ ଖରାପ୍ ଲାଗୁଛେ। କାଏଁଥିର୍ ଲାଗି ଆସି ତ ଯାଇଛେଁ, ତାପରେ ଯିବାଟା ଚିନ୍ତା। ମୋର୍ ଛୁଆମାନେ ସିଆଡ଼େ ଆସୁଥିବେ ସ୍କୁଲରୁ, ଖୁଆ ପିଆ କରବେ, କାଣା କରବେ, ଟିଉସନ୍ ଯିବେ, ତାମାନେ ହେଇ ଚିନ୍ତା ଦେଖୁନ୍ ଲାଗି ରହିଥିବା। ତ ସେଥିର୍ ଲାଗି ମୁଇଁ କାହିଁ ନାଇଁ ଯାଏଁ। ତ କେନ୍ତା କରୁଥିବେ କେନ୍ତା ନାଇଁ, ସିଆଡ଼େ ଗୁଟେ ଚିନ୍ତା ରହିଯାଏସି। ମୁଇଁ କେଡ଼େ ସୁନ୍ଦର୍ 12:30 ବଜେ ଯେନ୍ ଆସ୍ଲି ନାଇଁ, କେଡ଼େ ସୁନ୍ଦର୍ ମୁଇଁ ବସ୍ଲି, 3:30 ବଜେ ତକ୍ ବସ୍ଲି, 4 ବଜେ ତକ୍। ତାପରେ ମତେ ଚିନ୍ତା ଲାଗଲା କି ଯେନ୍ତା 4 ବାଜିଗଲା, ଆଉ ଛୁଆମାନେ ଆସ୍ବେ, ଖାଇବେ ପିଇବେ, ଇ ଚିନ୍ତା ତାପରେ ଲାଗଲା ସେ ମୁଡ଼କେ, ତ ହେନ୍ତା ଲାଗ୍ସି। ସେଥିର୍ ଲାଗି ମୁଇଁ ଆଉ କେନ୍କି ଯିବାର୍କେ ଇଚ୍ଛା ନାଇଁ କରେ, ଯେନ୍କି ଗଲେ ସନ୍ଧ୍ୟା ହେଇଯାଏସି ନା, ତ ହେଥିର୍ ଲାଗି। ତ ଚାଲୁନ୍, ଆଜି ଭିଡ଼ିଓଟା କେନ୍ତା ଲାଗଲା ଯେ ବତାବେ, କମେଣ୍ଟ ବକ୍ସରେ ଜଣାବେ। ଆପଣମାନେ ବି ଟିକେ ଦେଖୁନ୍, ଦର୍ଶନ କରିଦଉନ୍। ଆଉ ବହୁତ୍ ବଢ଼ିଆ ଲାଗ୍ସି ଏନ୍ତା ହୋମ୍ ବେଲେ ଥିବ ବେଲେ ବି ଭଲ୍, ତାମାନେ ରୋଗ୍ ବେମାର୍ କିଛି ନି ହୁଏ ବଲସନ୍। ତାର୍ ତାମାନେ କୁହୁଲାଟା, ତାର୍ ଧୂଆଁଟା ଯେତେ ଦୂର୍ ଯିବା ନି, ସେତେ ଦୂର୍ ତକ୍ ତାମାନେ ବେମାର୍ ସେମାର୍ ଛାଡ଼ି ଯାଏସି ବଲସନ୍। ତ ହେନ୍ତା ଇଟା ଦେଖୁନ୍ ସରଲା, ଲାଷ୍ଟକେ ହୋମା ସରଲା। ଆଉ ଏଟା ଲାଷ୍ଟକେ ଗୁଟେ ଭଜନ୍ ଗାଉଛନ୍। ଆଉ ମୁଇଁ ଆର୍ ଗୀତ ନାଇଁ ଦିଆନ, ଯେନ୍ଟା କି ଏନ୍ତା ଗୀତ ଦେଇକରି, ମ୍ୟୁଜିକ୍ ଦେଇକରି କପିରାଇଟ୍ ପଡ଼ିଯାଉଛେ ଆଉ ବହୁତ୍ ଖରାପ୍ ଲାଗ୍ସି। କାଲି ଯେନ୍ ମୁଇଁ ଛାଡ଼ି ଦେଇଛେଁ ନା ଇଂଲିଶ ଗୀତ, ସେଟା କପିରାଇଟ୍ ନାଇଁ ବତଉଥେଁ, ବାକି ମୁଇଁ ଜାନିଥିଲି କପିରାଇଟ୍ ପଡ଼ିଯିବା ବୋଲିକରି, ଆଉ ପଡ଼ଲା ଏକା। ତ ହେନ୍ତା ହେଲା ତ ବହୁତ୍ ଖରାପ୍ ଲାଗ୍ସି, ସେଥିପାଇଁ ୱାଚ୍ ଟାଇମ୍ ବି କଟି ଯାଉଛେ। ଆଉ ଯେନ୍ ମାନେ ଜାନିଛନ୍ ତ ମତେ କମେଣ୍ଟ କରିକରି ବତାବେ କି କପିରାଇଟ୍ ପଡ଼ଲେ ୱାଚ୍ ଟାଇମ୍ ବି କଟି ଯାଏସି କେଁ? ମୁଇଁ ତ ନାଇଁ ଜାନିଥେଁ। ତ ପ୍ଲିଜ୍ ଯେନ୍ ମାନେ ଜାନିଛନ୍ ସେମାନେ ଟିକେ ବତାବେ। ଆଉ ଏଟା ଦେଖୁନ୍, ମତେ ଘିଚିକି ନେଲେ ଆଉ ଡ୍ୟାନ୍ସ ତାର୍ ନାଚଟା ହଉଛେ। ଆଉ ମୁଇଁ ତ କେହେନୁ ନାଇଁ ନାଚେ, ମୋର୍ ନାଚବାର୍ ଅଭ୍ୟାସ୍ ହିଁ ନାଇଁନ। ତ ଏଇଟା ଦେଖୁନ୍, ନାନୀ ସାଙ୍ଗେ ଟିକେ ଏଇଟା ନାଚି ନୁଚା ଦେଲୁ ଆଉ ଭଲ୍ ଲାଗ୍ସି। ଏନ୍ତା ଜାଗାକେ ଆସିକି ସେ ଯେନ୍ତା ବି ହଉ, ଟେନସନ୍ ଥିଲେ ବି ନାଇଁ, ଯାହା କିଛି ବି ହଉ, ଆଇ ଲାଷ୍ଟ ଦିନଟା ଆଉ ମୁଇଁ ଆସିକରି ଏଇନେ ମତେ ଖୁସ୍ ଲାଗଲା ବି। ତ ଦେଖୁନ୍, ଆଉ ଭୋଗ ଭୁଗା ଦେବେ, ସେଟା ଟିକେ ପାଇକରି ତାପରେ ଆମେ ପଲାମୁ ଘରକେ। ଘରକେ ଗଲେ ଫେର୍ ଘରେ ସେ ପୂଜା ପାଠ୍ ଅଛେ ତାଲି ବାକି ଜିନିଷ୍। ତ ହେନ୍ତା, ଆଉ କାଲିର ଯେନ୍ ମୁଇଁ କହୁଛେଁ କପିରାଇଟ୍ ପଡ଼ଲାଟା, ସେଟା ଏକା କହୁଥିଲି। ଆଉ ଇଟା ଦେଖୁନ୍, ନାଚୁଛନ୍ ଏନେ ଗୁଟେ ତାମାନେ ବସଲାଟା, କର୍ତ୍ତା ଯେନ୍ ମାନେ ବସିଛନ୍ ସାତ୍ ଜୁଲି ନି, ସେଟା ଜଣେ ନାଚୁଛନ୍। ବହୁତ୍ ମଜା ଲାଗ୍ସି ଏନ୍ତା ଜାଗାରେ। ତ ଯେନ୍ ନାଚୁଥିଲେ ତାହାଙ୍କୁ ଦେଖିକି ସମସ୍ତେ ହସୁଥିଲେ, ଆଉ ଭଲ୍ ଲାଗଲା। ତ ଇହାଛିନି ସନ୍ଧ୍ୟା ଟାଇମ୍ ହେଇଗଲାନ। ଆମେ ରାଧାକୃଷ୍ଣ ମନ୍ଦିର୍ ଯାଇଥିଲୁ, ଯେନ୍ଟା କି ସେନେ ଉଦ୍ୟାପନ କଲେ, ସପ୍ତାହ ବସିଥିଲା, ତ ସେଟା ଉଦ୍ୟାପନ କଲେ। ଆଉ ସେନେ ନାନୀ ବି ଥିଲେ, ସେଥିର୍ଲାଗି ଆମେ ସେନ୍କେ ଯାଇଥିଲୁ, ଆଉ ଲାଷ୍ଟ ଦିନ୍ ବୋଲିକରି। ଆଉ ଦେଖିଲେ ସବୁଆଡ଼େ ମନ୍ଦିର୍ ମାନେ ମୁଇଁ ଦେଖେଇଥିଲି, ଯେତେ ଦୂର୍ ମୁଇଁ ଯାଇପାରିଲି ସେତେ ଦୂର୍ ତକ୍ ମୁଇଁ ଆପଣମାନଙ୍କୁ ଦେଖାଲି ସବୁ ମନ୍ଦିର ଟିକେ ଟିକେ। ଆଉ କେନ୍ ମନ୍ଦିର ତାମାନେ ଭିଡ଼ିଓ କରି ବି ନାଇଁ ହଉଥାଇ, ସବୁ ମନ୍ଦିର୍ ଭିଡ଼। ଆଉ ଚନ୍ଦ୍ରଗ୍ରହଣ ଲାଗ୍ବା ଯେନ୍ କାଲେ, ସେଥିର୍ଲାଗି ଆଜି ଠାନୁ କେତେଟି ଭିଡ଼, ସବୁ ମନ୍ଦିର୍ ଲୋକ୍ ବୁଲି ଦଉଛନ୍। ଆଉ ଆମର୍ ଇନେ ହେନ୍ତା ହେସି, 9 ଦିନ୍ 7 ଦିନ୍ ସମସ୍ତେ ମନ୍ଦିର୍କେ ବୁଲି ଯାଏସନ୍ ଆଉ ବହୁତ୍ ବଢ଼ିଆ ଲାଗ୍ସି। କେନ୍ ରୋଡ଼୍ ତାମାନେ ମେଲା ନାଇଁ ହୁଏ, ଯେନ୍ ଆଡ଼େ ଯିବ ଲୋକ୍ ଦେଖବ ଆଉ ସମସ୍ତଙ୍କୁ ଦେଖି ବି ପାରବ। ଆଉ ଭଲ୍ ଲାଗ୍ସି ଇ 5 ଦିନ୍, 7 ଦିନ୍, 9 ଦିନ୍, ଯେ ଯେତେ ତାମାନେ ଗାଧି ପାରଲେ। କିଏ 5 ଦିନ୍ ବି ଗାଧୁଛନ୍, କିଏ 7 ଦିନ୍ ବି ଗାଧୁଛନ୍, ଆଉ କିଏ ସେ ନବମୀ ଦିନୁ ଗାଧସନ୍, ତାର୍ ଆଗରୁ ବି ଗାଧସନ୍, ହେନ୍ତା 15 ଦିନ୍ ହେନ୍ତା ଦେଖିକରି ଯେନ୍ ମାନେ ଗାଧା ଗୁଧି କରୁଛନ୍, ତ ସେମାନେ ମନ୍ଦିର୍ ମାନେ ବି ବୁଲି ଯାଉଛନ୍। ତ ଚାଲୁନ୍, ଆଉ ଆଜି ଭିଡ଼ିଓଟା କେନ୍ତା ଲାଗଲା ଯେ ବତାବେ। ଯଦି ଭିଡ଼ିଓଟା ଟିକେ ବି ଭଲ୍ ଲାଗଲା ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ ପ୍ଲିଜ୍। ଆଉ ଚ୍ୟାନେଲ୍ରେ ଯେନ୍ ମାନେ ନୂଆ ଅଛନ୍ କି ସବସ୍କ୍ରାଇବ୍ ଚିହ୍ନକେ ଦବେଇ କରି ବେଲ୍ ଆଇକନ୍ ବଟନ୍କେ ଟିକେ ଦାବି ଦେବେ, ତ ଯେତେ ବି ମୁଇଁ ନୂଆ ନୂଆ ଭିଡ଼ିଓ ଛାଡ଼ମି ତ ଆପଣମାନଙ୍କର ପାଖକେ ପହଞ୍ଚି ଯିବା। ତ ଚାଲୁନ୍, ରଖୁଛେଁ, ଦେଖା ହେମା ନେକ୍ସଟ ଭିଡ଼ିଓକେ। ଜୁହାର, ଜୟ ମା ସମଲେଇ।